Hello friends, good evening. ତ ଇ ଭିଡିଓଟା ହଉଛେ ଇଭିନିଂର। ଏଟା ଦେଖୁନ୍ ତ, ଆମର୍ ନନୀ କେନ୍ତା କରୁଛେ। ସେ ତାର୍ ଦାଦା ଏନେ ଆସିଛନ୍ ତ, ଶଙ୍କର ଦାଦା, ତ ସେ କହୁଛେ ଗାଡ଼ିରେ ଚଲ୍ ବୁଲା କହିକିନା କହେଲା। ତ ତେଲ୍ ନି ନା, ଯା ତେଲ୍ ଆନବୁ କହେଲେ ବେଲେ ଇହାଦେ ଇ ତେଲ୍‌ଟାକେ ମାଗିକେ ଯାଇଛେ। ଆଉ ମକେ ଜବରଦସ୍ତା କରିକିରି ଏଟା ନେଇଛେ ତେଲ୍ ଡବାଟାକେ। ଆଉ ଦାଦା ଧର୍ ଭର୍ ବୁଲିକି ଯିମା, ବୁଲିକି ଯିମା କହୁଛେ, ଆଉ ଏଟା ଦେଉଛେ ଦେଖୁନ୍ ଆଦେ। ଆଉ ପ୍ରୀତି ଭଲ୍ ନି ନା ବେଲେ ତାକେ ମେଡିକାଲ ନେଉଛନ୍ ଆଦେ। ବେଲେ ସେ ବି ଯାଇକା ଯେ କୁଦା କୁଦି ହଉଛେ। ଏଥର ଯାହାକେ ଦେଖଲା ତାହାକେ କୁଦଉଛେ। ଆଉ ଖାଲି କୁଦାସି ଆଉ ମୁଇଁ ହେଲେ ଯିବି କହୁଛେ। ଆଉ ତେଲ୍ ନି ନା, ଭରିକେ ଯାଉଛେଁ କହୁଛନ୍ ତାର୍ ଦାଦା ବେଲେ ଏଦେ ମୋର୍ ମାର୍ନୁ ଆନିଛେଁ କହୁଛେ। ହାଏ କରିଦିଅ। Good morning. ହମେଶା। Good evening. Good evening. ହଁ, ଗୁଡ୍ ଇଭିନିଂ ଫେର୍ ନି ହୁଏ। ଟାଇମ୍ ହେଲା କେତେ? 4। 4ନୁ ବେଶୀ ହେଲା। ଆମେ ଆସିଥିଲୁ ବ୍ୟାଙ୍କ, ସୀମା ଆଉ ମୁଇଁ କୁଦା କୁଦି ନେ ସୀମା। କାଏଁ କରିକା ଯେ କହ ଟିକେ? ଝାଲମୁଢ଼ି ଦେଇ। ଝାଲମୁଢ଼ି ଦେଇକା ଯେ। ତାପରେ କା ଆମେ ବ୍ୟାଙ୍କନୁ ଆସ୍ଲୁ, ବ୍ୟାଙ୍କ ଯାଇଥିଲୁ ବିଏମ୍ ସାର୍ ନିକେ। ସେମାନକେ ସେନେ ଗୁଟେ ମୋର୍ କାମ୍ ଥିଲା ତ ତାର୍ ଲାଗି ମୁଇଁ ଯାଇଥିଲି ବେଲେ ମତେ ପଚରାଲେ କାଁ କରସୁ କହିକିନା, ତ ମୁଇଁ କହେଲି କିଛି ନି କହେ, ଘରେ ଥିସି, ଏନ୍ତା ସେନ୍ତା କହିକିନା କହେଲି। ଦୁକାନ୍ ଗୁଟେ ଅଛେ ମୋର୍ କହିକିନା କହେଲି ବେଲେ ଝାଲମୁଢ଼ି ଆନିଦେବୁ କହେଲେ ବେଲେ ହେଟା ଆନି ଦେଇଥିଲେ ଆଉ ପଇସା ବି ଦେଇଥିଲେ। ପଇସା ମୁଇଁ ଛିନି ନି ଖୋଜୁଥିଲି, ହେଲେ ବି ଦେଇଥିଲେ। ତ ଇଟା ଦେଖୁନ୍, ତିନେ ମୁଇଁ ରନ୍ଧା ବଢ଼ା କରିକିରି ସାରି ଦେଇଥିଲି ନ, ଆଉ ବହୁତ୍‌ଟେ ବର୍ଷା ବି ଆଇଲା। ବେଲେ ହେଟା ନନୀର୍ ବାପା ବେଡ୍ ସଜଉଛନ୍ ଆଉ ଗାଲି ଦେଇ ଦେଇକିନା ସଜଉଛନ୍। କିଛି ଗୁଟେ କରସି ନିହି କାଁ କହିକିନା, କେବେ ଭିନ୍‌ଗି ଲେଖେ ରହେସି କହିକିନା କହୁଛନ୍। ତ କାଁ କରବି ମୁଇଁ, ରନ୍ଧା ବଢ଼ା ଦେଖବି କି ଦୁକାନ୍‌କେ ସମ୍ଭଲାବି କି ମୋର୍ ରୁମ୍‌କେ ସଫା କରବି କି କାଁ କରବି କହୁନ୍? ତାର୍ ଲାଗି ମୁଇଁ ଟିକେ ମୋର୍ ରୁମ୍‌କେ ହେତ୍‌କି ଧ୍ୟାନ୍ ନି ଦେସି। ଆଉ କେଚରା ଲେଖେ ଥିସି, କେତେବେଲେ ଟାଇମ୍ ମିଲ୍‌ସି ହେଲେ କରସି। ମୁଇଁ ଭାବସିଁ କି 5 ମିନିଟ୍ ଟିକେ ଶୁଇବି କହିକିନା, ସେଟା ବି ଟାଇମ୍ ନି ମିଲ୍‌ସି। ମୋର୍ ଛୁଆଟା ବି ସେ ତାର୍ ଦିଦି ଗିରା ନେଇ ଥିସନ୍ ହେଲେ ଟିକେ ହଁ ଇଏ କରବି, ଯାଇଛେ ତ କହେସି ଆଉ ଟିକେ ଶୁଇ ଶୁଆ ଦେସି। ହେତ୍‌କି ବୁଦ୍ଧିରେ ହେ ନି ଶୁଇବାର୍ ଟାଇମ୍‌ଟାକେ ନ ମୁଇଁ କାମ୍ ଥି ବ୍ୟସ୍ତ ରହେତି ହେଲେ ଠିକ୍ ହେତା, ବାକି କାଁ କରବ ମୁଇଁ ଭି। ଟାଇମ୍ ହେଇଯାଇଥିଲା ନ, 9 ବାଜବାର୍ ବାଲା ଥିଲା ବେଲେ ବାପା କହେଲେ ଯେ ଭାତ୍ ବାଢ଼ ଯାଅ, ଲାଇନ୍ ଲୁଆନ୍ ଭାଗି ଭୁଗା ଦେବା କହେଲେ ବେଲେ ଦେଖୁନ୍ ଏଟା ଭାତ୍ ବାଢ଼ିକେ ଯାଉଛେଁ। ଆଉ କେନ୍ତା ବର୍ଷା ହଉଛେ ଦେଖୁନ୍, ଟିପ୍ ଟିପ୍ କରିକିନା ଟା ବର୍ଷା ହଉଛେ। ମୁଇଁ ଆପଣମାନକେ ଦେଖଉଛେଁ। ଆମର୍ ଘରର୍ ଲାଇଟ୍ ତ ଗୁଟେ ଖାଲି, ତାର୍ ଲାଗି ହେତ୍‌କି ଲାଇଟିଂ ନି ଦେସି। ଆପଣମାନେ ତ ଜାନିଛନ୍ ଘରେ କେନ୍ତା ୟୁଜ୍ କରସନ୍ ଲାଇଟ୍‌ଟା, ତାର୍ ଲାଗି ଏନ୍ତା ଅନ୍ଧରିଆ ଦିଶୁଛେ। ମୋର୍ ମୋବାଇଲ୍‌ର ଲାଇଟ୍‌ଟା ବି ଦେଇଥିଲି, ହେଲେ ବି ଅନ୍ଧାର୍ ଦିଶୁଛେ। ତ ଏଖେନ୍ ମୁଇଁ ଭାତ୍ ବାଢ଼ି କାଜେ ରନ୍ଧା ଘର୍ ଢୁକୁଛେଁ। ଦେଖୁନ୍, ଆଉ କେତେ ଅବସ୍ଥା ଦେଖୁନ୍ ତ ଆମର୍ ରନ୍ଧା ଘର୍ ଏଟା। ଭାତ୍ ସିଝିଗଲା, ଉତରାବି ଆଉ ବାଢ଼ବି। ଭାତଟା ଖାଲି ନି ସିଝିଥାଇ କାଏଁ। ଆଉ ସବୁ ଦାଏଲ୍ ଦୁଲା କରିକିରି ପୁରା ସରେଇ ଦେଇଥିଲି। ଏଟା ଆଲୁ ଚୋଖା ବନେଇଛେଁ ଦେଖୁନ୍, ଆଉ ଦାଏଲ୍ ରାନ୍ଧିଛେଁ କୁକର୍ ନେ। ଭାତଟା ଖାଲି ଏଟା ନି ସିଝିଥାଇ। ତ ଭାତଟାକେ ଏଟା ଛାନବି ଆଉ ଭାତ୍ ଦେବି, ଗରମ୍ ଗରମ୍ ଖାଇକିନା ଶୁଇଦେମୁ। ତ ଆମର୍ ଘରେ କିନି, ଆମର୍ ରନ୍ଧା ଘରେ ବର୍ଷା ଆସିଲେ ପାଏନ୍ ଏନ୍ତା ପଡ଼୍‌ସି।